କହେମା। ହେ କହ ହେ ମୋହନ, ମୋର୍ ଜୀବର ଜୀବନ, ଯାହା ପଚାରୁଛି ଆଜି। ହେ କହ ହେ ମୋହନ, ମୋର୍ ଜୀବର ଜୀବନ, ଯାହା ପଚାରୁଛି ଆଜି। କୁହ ହେ ମୋହନ, ମୋର୍ ଜୀବର ଜୀବନ, ଯାହା ପଚାରୁଛି ଆଜି। ଗୋଟି ଗୋଟି କରି ଏ ସଭା ମଧ୍ୟରେ କହିବ ମତେ ବୁଝାଇ। ମୋହନ ଶୁଣିବେ ପଣ୍ଡିତ ଭାଇ, ମୋହନ ଶୁଣିବେ ପଣ୍ଡିତ ଭାଇ। ନନିଲୁ। ଓ କନିଲ। କେନ୍ତା କଥା ଗୁଟେ ପଚରାମା ବାବୁ ହରକେ ଆଜି? ହଁ, ହଁ। କାଣା ପଚରାମା ବୋଲୁଛ? କାଣା ପଚରାମା ଲୋ? ଯେନ୍ଟା କେଭେ ବି ନାଇଁ କହୁଥିମା, ହେଟା ପଚରାମା। କେଭେ ବି ଯେନ୍ଟା ନାଇଁ ପଚରାଇଥିମା? ହଁ, ହଁ। ପଚରାମୁ ଗୋ ବାବୁ। ପିଲାମାନେ ଭାବି ନାଇଁ ପାରବେ। ତାହା ପଚରାମୁ। ଯାହା ପଚରାବ, ପଚରା ବୋଲୁଛ। ସତ କହିବେ? ହଁ, ହଁ। ନନିଲୋ। ଓ କନିଲ। ଏ ସୃଷ୍ଟିକୁ ତୁମେ ସୃଷ୍ଟି ଯେ କରିଲ, ଏକ କଥା କହ ମତେ। ସୃଷ୍ଟିକର୍ତ୍ତା ବୋଲି ନାମ ଯେ ପାଇଲ, ଏହି ତ ତୁମେ ଜଗତେ। ମୋହନ ଏ କଥା କହିବ ମତେ, ମୋହନ ଏ କଥା କହିବ ମତେ। ଖାଲି ମୁଇଁ ସୃଷ୍ଟିକର୍ତ୍ତା ବୋଲେ ନାଇଁ ହେଇପାରେ। ମୁଇଁ ଜଗତକର୍ତ୍ତା ବୋଲେ ନାଇଁ ହେଇପାରେ। ନାଇଁ କା? ହଏ। ଯେ ସୃଷ୍ଟିକେ 56 କୋଟି ଜୀବ ସୃଷ୍ଟି କରିଦେଲ। କରିଦେଲ। କିନ୍ତୁ ହଁ, ହଁ। 56 କୋଟି ଜୀବ ଖାଇବାର ଲାଗି ଖାଦ୍ୟ ଭଣ୍ଡାର କାଏଁ ଯେ 52 କୋଟି। 52 କୋଟି କଲ। ଗୁଟେ ଘରେ ଯଦି 10 ଜଣ ଅଛନ୍, ଆର୍ 10 ଜଣଙ୍କର ଲାଗି ଖାଇବା ବାଢ଼ବାର କଥା। ସତେ। କିନ୍ତୁ ତନ୍ମଧ୍ୟରୁ ଯଦି ସାତ ଜଣଙ୍କର ଲାଗି ଖାଦ୍ୟ ରଖିଦେଇଛ, ହଁ, ହଁ। ଆର୍ ତିନି ଜଣ କାଣା ପ୍ରତ୍ୟେକ ଦିନ ଭୁକରେ ମରବେ? ବାବୁ ଗୋ। ତ 56 କୋଟି ଜୀବକେ 52 କୋଟି ଭଣ୍ଡାର କେନ୍ତା କରି ତମେ ମେଣ୍ଟେନ କରିପାରବ? ଯେ 4 କୋଟି କାଁ ହେଲା ଯେ କମେଇକିରି କରିଛ? ଖାଲି ସୃଷ୍ଟି କରିଦେଲେ ହେବା କେଁ? ହଁ, ନାଇଁ ହେଇପାରେ। 56 କୋଟି ଜୀବ ହେଲେ 56 କୋଟି ଖାଦ୍ୟ ଭଣ୍ଡାର ବି ହେବାର ହେବା କଥା। କିନ୍ତୁ 52 କୋଟି ଭଣ୍ଡାର କାଏଁ ଯେ? ଯେ 4 କୋଟି କାଁ ହେଲା ଯେ କମଲା? ଆଗୋ ବାବୁ, 4 କୋଟି ଜୀବ କାଣା ଇ କଥାବାର୍ତ୍ତା ଟିକେ କହନା ହେଲେ ତୁମର ପସରା ଖସର। ଏଗୋ ଆସୁ, କାଲକେ କହେମୁ ଆଗା। ସଖା। ଓ। ତ ବ୍ରହ୍ମା ଯେତେବେଲେ ସୃଷ୍ଟି ସର୍ଜନା କରିଛନ୍, କରିଛନ୍। 56 କୋଟି ଜୀବକେ ନିର୍ମାଣ କଲେ। କଲେ। କିନ୍ତୁ ସେମାନଙ୍କର ଖାଇବାର ଲାଗି 52 କୋଟି ଭଣ୍ଡାର ନିର୍ମାଣ ହେଲା। ବାସ୍। ତ 52 କୋଟି ଭଣ୍ଡାରକେ 56 କୋଟି ଜୀବ। ହଏ। ତ 4 କୋଟି ଜୀବ ଅଟକା ହେଇଗଲେ। ହଏ, ହଏ। ଯେ ଇ କଥା କହେଲେ। ହଁ। ଏ ନନି। କାଣା ଇ କଥା କହେଲେ ବୋଲୁଛନ୍? ଆଗ ଇ କଥା କହେଲେ। ଇ କଥା କହିଲେ। କହିବ ତ କହିବ, ଇ କଥା କହିଲେ ନା। ପାସ୍କେ କେନ୍ତା ଆସ ଗୋ ତୁମେ? ଆଉଛନ୍, ହାଫ୍ରି ଚିପରି ପକାବେ କାଁ ସେ ବୁଆ ହୋ? ଆମର୍ ଘରକେ ଆସିଛ ଆର୍ ଆମକୁ ବାଡ଼ି କୁଚୁଛ। ଯେ ତମେ ହାଡ଼େ ଘୁଚ ତ ମା। ଇ କଥା କହେଲେ। ଭୁଲି ଯାଉଛେ ତୋର୍ ଲଗେ, ଇଏ ହେ ତ ହେବେଲେଇ ଦଉଛେ ମତେ ଏକବାର। ନା ଗୋ, ବାସନ ମାନେ। କାଣା ହେ? କାଁ ବୋଲୁଛ? ଇ କଥା କହେଲେ। କାଣା ଇ କଥା କହେଲେ? ଫେର୍ ପାସ୍କେ ଆଲ। ଆଗୋ, ଇ କଥା କହେଲେ। ହାଡ଼େ ଘୁଚ, ହାଡ଼େ ଘୁଚ। କାଣା ବୋଲୁଛ ଯେ କହି ନାଇଁ ପାରୁଛ? କଥା ନାଇଁ ମତେ କହିଦେବାର ଏକବାର। କେତେ ମୂର୍ଖ ଯେ ଦେଖ, କଥାଟେ ଭୁଲି ଯାଉଛ। କଥାରେ ତୁଇ ଯଦି ହେନ୍ତା ହଉଛୁ। ଏକବାର ଦବଡ଼େଇ ଆନୁଛେନ୍ ବୋ। ଇ କଥା କହେଲେ। ଆଗୋ ଭାସର ମାନେ। କାଇଁ ହେଲା ଗୋ ବାବୁ? ଇ କଥା କହେଲେ। କାଣା ଇ କଥା କହେଲେ? ଦେବ। କାଣା? କାଁ ବୋଇଲ? କାଁ ବୋଇଲ? କାଁ ବୋଇଲ? କାଣା ନେବ? କାଣା ନେବ? ଆଗୋ, କାଁ ବୋଲୁଛନ୍? ଦହି ମହି ଦେବ କାଁ ବୋଇଲା? ହେନ୍ତା ବୋଇଲେ କାଁ ପଚର ତ? ତୁମକେ ହେନ୍ତା ବୋଲୁଛନ୍ କାଁ ପଚର? କି ନାଇଁ ନ ପହଲା? ଆଗୋ, ମୁଇଁ ତ ଅଧା କହିଥିଲି ଆର୍ ଦବଡ଼େ। କାଣା ଅଧା କହିଥିଲ ନ? ଏ ବାବା, ଦହି ମହି ଦେବ କାଁ ବୋଲିଥିଲି ମୁଇଁ। ଦହି ମହି କଣ ନା? ଦହି ମହିର ନା ଧରଲ? ଯେ ପହଲା ଧରଲ କେଁ? ପଛେ କହିଥିତି। ହଏ, ପହଲା ଦେବ କାଁ? ପଛେ କହିଥିତି। କାଁ ହଉଛ ତୁମେ? ଇ କାଣା ମାଗଲା ତୁମେ ଜାନିଛ? ଆଗୋ କୁକୁରା ଡକିଆ ପାହାନ୍ତିଆ ନୁ ଆସିଆଛେ ଧାଇଁ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ହେ ମାଉସୀ। ଆଗୋ କୁକୁରା ଡକିଆ ପାହାନ୍ତିଆ ନୁ ଆସିଆଛେ ଧାଇଁ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ମୋର ରାଧା ମାଇ ଗୋ, ମୋର ସୁନ୍ଦରୀ ମୁହିଁ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ନା ଗୋ, ଆମର ବାବୁ ବଜାଲେ ତମେ କାଁ ହେଲା ଏଣ୍ଟ୍ରି କରି ଦେଖସ? ଏଣ୍ଟ୍ରି, ଏଣ୍ଟ୍ରି। କାଁ ବୋଲୁଛେ? ସଖା, ଆଗୋ 52 କୋଟି ଜୀବ କେ, ଆଗୋ 52 କୋଟି ଭଣ୍ଡାର 56 କୋଟି ଜୀବ। ଆରେ ନିଜେ ବେଦ ବ୍ରହ୍ମା ମାଇ ଗୋ କରିଅଛନ୍ ଠାବ, ନିଜେ ବେଦ ବ୍ରହ୍ମା ମାଇ କରିଅଛନ୍ ଠାବ। ଆରେ 52 କୋଟି ଜୀବ, ଆଗୋ 52 କୋଟି ଭଣ୍ଡାର 56 କୋଟି ଜୀବ, ନିଜେ ବେଦ ବ୍ରହ୍ମା ମାଇ କରିଛନ୍ତି ଠାବ, ନିଜେ ବେଦ ବ୍ରହ୍ମା ମାଇ ଗୋ କରିଅଛନ୍ ଠାବ। ସଖା, 52 କୋଟି ଭଣ୍ଡାର, 56 କୋଟି ଜୀବ ଗଢ଼ି ଦେଇଛନ୍। ଗଢ଼ି ଦେଇଛନ୍। 4 କୋଟି ଜୀବ ଉନା ହେଇଗଲେ। ଯେତେବେଲେ 4 କୋଟି ଭଣ୍ଡାର ଉନା ହେଇଯାଇଛେ, ସେମାନେ କେନ୍ତା କରି ଚଲବେ? ଆରେ ହି କଥା କହିଦେମି, ଆରେ ହି କଥା କହିଦେମି, ଆଗୋ ଚାନ୍ଦ ମହି ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ମୋର ରାଧା ମାଇ ଗୋ, ମୋର ସୁନ୍ଦରୀ ମୁହି ଗୋ, ମାଇ ମନ ଜାନି କରି କୁନୁଆ କର ଗୋ ମାଇ। ସଖା। ବାହ, ଅଭିଷେକ। ତ ବ୍ରହ୍ମା, ଇନ୍ଦ୍ର, ବୃହସ୍ପତି, ବିଷ୍ଣୁ, ଯମ ଆଉ ନାରଦ, ଅଶ୍ବିନୀ କୁମାରଙ୍କର ବିଚାର ଚାଲଲା ଯେ 52 କୋଟି ଭଣ୍ଡାରକେ 56 କୋଟି ଜୀବ, 4 କୋଟି ଜୀବ ତ ଅଧିକା ହେଇଗଲେ। ତ କେନ୍ ଠାନୁ ଏମାନେ ଭୁକେ ରହେବେ କିମ୍ବା ଅନ୍ନ ବ୍ୟଞ୍ଜନ କେନେ ପାଇବେ, କେନ୍ତା କରି ପରିତ୍ରାଣ ହେବେ? ତ ଯମରାଜା କାଁ ବୋଲୁଛେ? କାଁ ବୋଇଲେ? ଆଗୋ ପ୍ରତିଦିନ ଯେତେ ପୁଣି ଜୀବ ମରିଯିବ, ଯମରାଜା ଭାଗେ ମାଇ ତାହାକୁ ପଡ଼ିବ। ବୋଇଲେ? ଏଟା ଯମରାଜା କହୁଛି। କାଁ ବୋଲୁଛେ? ପ୍ରତ୍ୟେକ ଦିନ ଯେତେ ଜୀବ ମରବେ, ମୋର୍ ଭାଗେ ପଡ଼ବା ବୋଲୁଛେ। କେତେ ମରବେ ପ୍ରତ୍ୟେକ ଦିନ? ତ ପ୍ରତ୍ୟେକ ଦିନ ଗୁଟେ ଜୀବ ମରୁଛନ୍, ଯେନ୍ ଜୀବ ମରିଗଲେ ସେ ଜୀବ ଆର୍ ଖାଇ ଆସୁଛେ? ଆଗୋ ମୋର୍ ଧନ। ହଁ ଗୋ ବାବୁ। ଦିନ ଯେତେ ଜୀବ ମାଇ ଗୋ ମରିବ, ଯମରାଜାର ହାବୁଡ଼େ ଗୋ ତାହା ତ ପଡ଼ିବ। ଆର୍ ଯମରାଜାର ହାବୁଡ଼େ ଗୋ ତାହା ତ ପଡ଼ିବ। ଆର୍ ପ୍ରତିଦିନ 1 କୋଟି ଜୀବ ମରୁ ତହିଁ ଗୋ, ମନ ଜାନି କରି କୁନୁଆ କର ଗୋ ତୁଇ। ଆର୍ ପ୍ରତିଦିନ 1 କୋଟି ଜୀବ ମରିଛଇ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ସଖା, ତ ପ୍ରତ୍ୟେକ ଦିନ 1 କୋଟି ଜୀବ ମରୁଛନ୍, ଆର୍ ସେ ଜୀବ ମରିଗଲେ ଯମରାଜାର ଭାଗେ ପଡୁଛେ। ହଏ, ହଏ। ତ ଆର୍ 3 କୋଟି ଜୀବ ରହେଲେ। ହଁ ଗୋ ବାବୁ। ହେଲେ ଅଶ୍ବିନୀ କୁମାର କାଁ ବୋଲୁଛନ୍? କାଁ ବୋଇଲେ? ଆଗୋ ମୋର୍ ଧନ। କହ ଗୋ ବାବୁ। ପ୍ରତିଦିନ ପଡ଼ିବ ଗୋ ଜର ଯେବେ ମାର, 1 କୋଟି ଜୀବ ନେବ ଅଶ୍ବିନୀ କୁମାର। ଆର୍ ପ୍ରତିଦିନ କୋଟିଏ ଗୋ ଜର ଯେବେ ମାର, ଆର୍ ତାହା ଭାଗେ ନେଇଯିବ ଅଶ୍ବିନୀ କୁମାର। ସଖା, ପ୍ରତ୍ୟେକ ଦିନ 1 କୋଟି ଜୀବ ଜର ବେମାରରେ ଆକ୍ରାନ୍ତ ହଉଛନ୍। ହଁ, ହଁ। ବେମାର ହେଲା, ଖାଇବା କାଁ ସେ ପୁରା। ଜଣେ ସିରିୟସ୍ ହେଲେ କି ଜଣେକେ ଜରଟେ ହେଲେ ସେ ଦିନଟା ଖାଉଛେ। ଆର୍ କାହିଁ? 1 କୋଟି ଜୀବ ପ୍ରତ୍ୟେକ ଦିନ ଜର ବେମାରରେ ନାଇଁ ଖାଇବା। ନାଇଁ ଖାଇବା। ସେଟା କାର୍ ଭାଗେ ପଡ଼ିଛେ? ଅଶ୍ବିନୀ କୁମାର, ଆଗୋ ମୋର୍ ଧନ। କହ ଗୋ ବାବୁ। ଆଗୋ 2 କୋଟି ଭଣ୍ଡାର ଯେ ଉନା ଗଲା ତହିଁ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ଆର୍ 2 କୋଟି ଭଣ୍ଡାର ଯେ ଉନା ଗଲା ମାଇ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ସଖା, 1 କୋଟି ଜୀବ ଯମରାଜା ନେଲେ, ଆର୍ 1 କୋଟି ଜୀବ ଅଶ୍ବିନୀ କୁମାର ନେଲେ, ଯେତ୍କି ଜର ବେମାରଟା, ବାସ୍। ଆର୍ ଯେତ୍କି ମରା ହଜା ଯମରାଜା ନେଲେ। ହଏ, ହଏ। ତ ଆର୍ 1 କୋଟି ଜୀବକେ କିଏ ନେବା? କିଏ ନେବା? ଆଗୋ ନାରଦ ଦେବର୍ଷି ମାଇ ଗୋ କଲି ଲଗେଇ ଦେବ। ଆର୍ ଭୋକ ଉପାସରେ 1 କୋଟି ଯେ ରହେବ, ଭୋକ ଉପାସରେ 1 କୋଟି ଯେ ରହେବ। ସଖା, ତୋର ମାଇକିନା ଭାତ ରାନ୍ଧୁଥିବାର ଦୁଇ ଗେଣ୍ଡା ଦେଲୁ ବୋଲେ ତୋର ଭାତ ଭୁତା ଫିକି ଦେବା। ଭାତ ମଜା ବସେ, ମୁଇଁ ନାଇଁ ରାନ୍ଧେ, ନାଇଁ ପିଏ ଖାଇବାର କେ। ତ ଯାହାର ଘରେ କଲି ଝଗଡ଼ା ହେଲା, ତ ଜଣେ ନାଇଁ ଜଣେ ହେଲେ ଭୁକେ ରହିଯିବେ। ଇଟା କିଏ ନଉଛେ 1 କୋଟି ଜୀବ? ଆଗୋ ନାରଦ ଦେବର୍ଷି ତାହା ଭାଗେ ନେଲେ ମାଇ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ଆରେ ନାରଦ ଦେବର୍ଷି ଭାଗେ ନେଇଛନ୍ତି ମାଇ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ସଖା, ତ 1 କୋଟି ଜୀବ ମରୁଛନ୍ ଯମରାଜା ନେଲେ, ଆର୍ ଗୁଟେ କୋଟି ଯିବ, ଜର ବେମାରରେ ପଡୁଛନ୍ ଅଶ୍ବିନୀ କୁମାର ନେଲେ। ହଏ। ଆର୍ ଗୁଟେ କୋଟି ଯିବ ଗାଲି ଝଗଡ଼ାରେ, ହଁ, ନାରଦ ଦେବର୍ଷି ନେଇଗଲେ। ତାକର ଭାଗରେ ପଡଲା। ଆର୍ ଗୁଟେ କୋଟି ଯିବ ରହେଲେ। ହଏ। ଆଗୋ ମୋର୍ ଧନ, ଆଗୋ। କୁହ ଗୋ ବାବୁ। ପ୍ରତିଦିନ ଭକତି ଯେ ଯେ ଭାବ କରିବ, ବୈକୁଣ୍ଠପୁର ଗୋ ବିଷ୍ଣୁ ନେଇଯିବ। ସଖା, ଆଜି ମହାଶିବରାତ୍ରି ଜାଗର। ଜାଗର। ତ ଲୋକେ ଉପାସ ରହିକରି ଜାଗର ଜାଲବେ। ହଏ। ତ ଯେତେ ଜଣ ଭକ୍ତି କରବେ, ହଁ, କିଏ ବିଷ୍ଣୁ ପୂଜା କଲା, ବାସ୍, କିଏ ଶିବ ପୂଜା କଲା, କିଏ ବୀର ବଜରଙ୍ଗ ବାଲି ପୂଜା କଲା, ହଁ, କିଏ କାଳୀ ପୂଜା କଲା, କିଏ ଦୁର୍ଗା ପୂଜା କଲା, ଯିଏ ବି ଉପାସ ରହିକରି ସେ ଦିନଟା ଉପାସ କଲା, ବାସ୍। ସେ ଭକ୍ତିଟା ଗୁଟେ କୋଟି ଜୀବରଟା ବିଷ୍ଣୁ ଭଗବାନ ନେବେ। ମୁଇଁ ଶିବରାତ୍ରିକେ ବହୁତ ମାନସି ଗୋ। କେନ୍ତା କରସୁ? ବୋଇଲେ ଅଲଗା ବେଲେ ଭେଟ ଭୁଟା ପଡି ନାଇଁ ପାରସୁ କି ନି? ହଏ, ହଏ। ହେ ଶିବରାତ୍ରି ଦିନ ଭେଟ ଭୁଟା ପଡସୁ। ଏ, ଦେଖୁଛ ଗୋ, ତମ ନିନି ଛୁଆକେ। ନା ଗୋ, ମୁଇଁ ଫୋନ କରିଥିଲି, ତାମିଲନାଡୁରୁ ପଲେଇ ଆଇଲା, ଜାଣିଛୁ? କିଏ ଜାଣିଛୁ, ହେ ସାହୁ ଟିଭି। ହଏ ଗୋ। ହେ ସାହୁ ଟିଭି ନମ୍ବର ବି ଅଛି। ଆଗୋ, ଫୋନରେ ତୁମର ରିଚାର୍ଜ ସରି ଯାଇଥିଲା, କେନ୍ତା କରସ? ପଇସା ପତର ନେଇଥିଲେ ଗୋ? ପଇସା ପତର ନେଇଥିଲେ? ହଁ। ଆଜକାଲ ଯାହାକେ ମାଗଲେ ଆମର ଘରକେ ଟିକେ ଲଗାମି ଦେ ନମ୍ବର ଟିକେ, ଫୋନ ଟିକେ ବୋଇଲେ ଦେସନ୍। ଘରକେ ଲଗାମି ବୋଇଲେ ଦେସନ୍। ହଏ। କି କିଏ କିଏ ରିଚାର୍ଜ ବି କରିଦେଇ ପାରସନ୍। ମା ଗୋ, ରିଚାର୍ଜ କଥା କହୁଛ କାଁ? ଗୁଟେ ମିସ୍ କଲ୍ ମାଇଲା, ଏତ୍କି ତାରିଖ ମୋର ପଇସା ସରବା ଗୋ ବୋଇଲା, ଆର ଦିନ ନ ପଇସା ଥିବା ବି ପଡେ। ସଖା, ତ ଯେତେ ଜଣ ଭକ୍ତି ଭାବ କରୁଥିବେ, ସେ ଭାବଟା କିଏ ନେବା? ଆଗୋ ପ୍ରତିଦିନ କୋଟେ ଯିବ ଭାବ ଭକତିରେ। ଆରେ ବିଷ୍ଣୁ ନେଇ ଯିବେ ମାଇ ଗୋ ବୈକୁଣ୍ଠପୁରେ, ବିଷ୍ଣୁ ନେଇ ଯିବେ ମାଇ ଗୋ ବୈକୁଣ୍ଠପୁରେ। ସଖା, ତ ଚାର କୋଟି ଯିବ ଯେତେବେଲେ ଉନା ହେଇଯାଇଛନ୍, ହଇ, ହଇ। 52 କୋଟି ଜୀବକେ 52 କୋଟି ଭଣ୍ଡାର ସମ୍ପୂର୍ଣ୍ଣ ହେଇଗଲା। ଇଟା କେନ୍ ବହିର କଥା? କେନ୍ ବହିର କଥା? ଆରେ ଗରୁଡ଼ ପୁରାଣର କଥା ଚଣ୍ଡାଲ କହଇ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ଆରେ ଗରୁଡ଼ ପୁରାଣର କଥା ଚଣ୍ଡାଲ କହଇ ଗୋ, ମନ ଜାନି କରି କୁନୁଆ କର ଗୋ ମାଇ। ହଁ? ମାଇ କାଣା ପଚରେଇଥିଲେ? ତମ 56 କୋଟି ଜୀବ ଯେ, ହଁ, ହେଟା ନାଇଁ ପଚରିଥିଲେ କାଁ? 52 କୋଟି ଭଣ୍ଡାର। ଭଣ୍ଡାର କେନ୍ତା କରି ହେଲା ବୋଲିକିରି। ଆର୍ ସେ ଜୀବ ମାନେ 4 କୋଟି। ହଏ। କିନ୍ତୁ ସେ ଭଣ୍ଡାର ତ କୁବେରଙ୍କର। ବାସ୍। କିନ୍ତୁ ଲକ୍ଷ୍ମୀ ମାତା କେନ୍ତା କରି ପାଏସନ୍ ଯେ ସମସ୍ତଙ୍କେ ପଡ଼ି ଦେସନ୍? ହଏ ତ। ଇଟା ଗୁଟେ ପଚରାମା। ବାସ୍। ଆଗୋ ମୋର ଧନ, ଏ ରାଧା ମାଇ ଗୋ। ଏ ମୁଇଁ କଥାଟେ ପୁଛିମି ଦେବ ବୁଝାଇ, ରାଧା ମାଇ ଗୋ। ଆଗୋ 52 କୋଟି ଭଣ୍ଡାର 56 କୋଟି ଜୀବ ଗୋ, 56 କୋଟି ଜୀବ, 56 କୋଟି ଜୀବ। ଏ ନନି, ବାବୁ କାଣା କହୁଛନ୍ ଯେ ଶୁଣୁଥ, ମୁଇଁ ସାଙ୍ଗେ ସାଙ୍ଗେ ଆସୁଛେ। ଖାତା ଦେଖୁଛେ ତୁମର ପ୍ରଶ୍ନର ଖାତା ଦେଖୁଛେ। ସଖା, ଏଇଟା କୁବେର ଭଣ୍ଡାରୁ ଅଛନ୍ତି ପାଇ, ରାଧା ମାଇ ଗୋ। ମୁଇଁ କଥାଟେ ପୁଛିମି ଦେବ ବୁଝାଇ, ରାଧା ମାଇ ଗୋ। ସଖା, ତ କଳି ଯୁଗରେ କିଏ ଦରିଦ୍ର ହେଇଥିଲା? ହଏ, ହଏ। ଆର୍ ତାର୍ ଘରେ ଲକ୍ଷ୍ମୀ ଯାଇକରି ତାହାକେ ବର ଦେଇଥିଲେ। ବର ଦେଇଥିଲେ। ସେଟା କିଏ? କିଏ? ଆଗୋ ଚଣ୍ଡାଲୁଣୀର ଘରକୁ ଗଲ ଗୋ, ଯାଚି ତୁମେ ବର ତ ଦେଲ। ଏ ଚଣ୍ଡାଲୁଣୀର ଘରକୁ ଗଲ ଗୋ, ଯାଚି ତୁମେ ବର ତ ଦେଲ। ଚଣ୍ଡାଲୁଣୀର ଘରକୁ ଗଲ ଗୋ, ଯାଚି ତୁମେ ବର ତ ଦେଲ। ସଖା, ଚଣ୍ଡାଲୁଣୀ ବର ମାଗିଥିଲା, ହଁ, ହଁ। ଯେ ମୋର୍ ଗୋଷ୍ଠକେ ଗୋଷ୍ଠେ ଗାଇ ଦେବ। ଗୋଷ୍ଠେ ଗାଇ ଦେବ। ମୋର୍ କୁଳକେ ନନ୍ଦନ ଦେବ। ନନ୍ଦନ ଦେବ। ବୋଲିକରି ବର ମାଗିଥିଲା। ବାସ୍। ଆର୍ ମତେ ଅମର ବର ବି ଦେବ ବୋଲିଥିଲା। ଅମର ବର। କିନ୍ତୁ ଲକ୍ଷ୍ମୀ କହିଥିଲେ, ହଁ। ଅମର ବର ମୋର୍ ପାଖେ ନାଇନ। ନାଇନ। କିନ୍ତୁ ଗୋଗଷ୍ଠକେ ତୋର ଗୁଟେ ଗୋଷ୍ଠ ଗାଈ ଦେଇ ପାରମି, ହଁ। ତୋର କୁଳକେ ନନ୍ଦନ ଦେଇ ପାରମି, ଆଚ୍ଛା। ବୋଲିକରି ତାହାକେ ଆଦେଶ କରିଥିଲେ। ବାସ୍, ବାସ୍। ଆଗୋ କାହାକୁ ଆଦେଶ ମାଗିଥିଲ ଧନ? ଏ ତୁମେ କାହାକୁ ଆଦେଶକୁ ମାଗିଥିଲ ଧନ? ସଖା, ତ ଲକ୍ଷ୍ମୀ ତାକର ଆପେ ଆଦେଶ ଦେଇଥିଲେ, ହଁ। କି ଆଦେଶଟା କାହାକେ ମାଗିଥିଲେ? କେ ଜାନଛେ ବୁଆ? ଆଗୋ ଏ କଥା କହିବ ଚନ୍ଦ୍ରମା ମୁହିଁ ରାଜା ମାଇ ଗୋ। ମତେ ସେବା ମଦେ ମାଇ ଦେବ ବୁଝାଇ ରାଧା ମାଇ ଗୋ। ସଖା, ଲକ୍ଷ୍ମୀ ଅସ୍ତୁ ହୋ ବୋଲିଦେଲେ। ହେଲେ ଲକ୍ଷ୍ମୀ କାହିଁ ପାଇଥିଲେ ଯେ ସେଟା ଦେଇଛନ୍? ହଏ। କି କାହାକେ ଆଦେଶ ମାଗଲେ, ହଁ। ଆର୍ ଚାଣ୍ଡାଲୁଣୀକେ ବର ପ୍ରାପ୍ତି କଲେ। କରଲେ ସେଟା। ଆଗୋ ମୋର୍ ଧନ, ହଁ। ଆଗୋ କାହାକେ ଗୋ, ଆଗୋ କାହାକେ ଆଦେଶ ମାଗିଲ ଗୋ, କହିଦେବ ମୋର୍ ମା ବୋଲ। ଓ କାହାକେ ଆଦେଶ ମାଗିଲ ଗୋ, କହିଦେବ ମୋର୍ ମା ବୋଲ। ଆଗୋ କିଏ ତୁମକେ ମାଇ ଆଦେଶ ଯେ ଦେଲା? ଆଗୋ କିଏ ତୁମକେ ମାଇ ଆଦେଶ ଯେ ଦେଲା? ଏ ତୁମେ ବର ଦେଇଥିଲ ଚନ୍ଦ୍ରମା ମୁହିଁ ରାଧା ମାଇ ଗୋ। ମୁଇଁ କଥାଟେ ବୁଝିମି ଦେବ ବୁଝାଇ ରାଧା ମାଇ ଗୋ। କାହିଁ ଗଲେ ହୋ? ଆର୍ କା, ଖାଇ ପାରେ କେ ଛାଡ଼ ଡାଉନ। ଶିବରାତ୍ରିରା ସଫା ନାଇଁ ହେଇବାର। ହଁ, ଏତ୍କି ବେଲୁ। କେଁ ହେଲା? ହଏ, ଶିବରାତ୍ରିରା ସଫା ସଫି ନାଇଁ ହେଇଯ। ହଏ, ହେ ଜାନି ଯେ ଯେତେ। ମା ଢେଲି। ଏ ନୁନି। ଆଗୋ। କାଁ ବୋଇଲେ ବାବୁ? ତ ତୁମେ ଯେତେବେଲେ ଚାଣ୍ଡାଲୁଣୀର ଘରକେ ଯାଇଥିଲ, ଚାଣ୍ଡାଲୁଣୀ ତମକେ ବର ମାଗିଥିଲା ଯେ ମୁଇଁ ତ ଦରିଦ୍ର ହୀନ, ଆର୍ ମୋର୍ ଘରେ ରତ୍ନ ଭଣ୍ଡାର ପୁରେଇ ଦିଅ ବୋଲିଥିଲା। ଆର୍ ମୋର୍ କୁଲେ ତ ପୁଅ ଝିଅ ନାଇଁ, ଆର୍ ମତେ ପୁଅ ଝିଅ ବି ଦିଅ। ମୋର୍ ଗୋଗଷ୍ଠକେ ଗୋଗଷ୍ଠେ ଗାଈ ଦିଅ, ବାସ୍। ଆର୍ ମତେ ଅମର ବର ଦିଅ ବୋଲିଥିଲା। ହଏ, ହଏ। କିନ୍ତୁ ଲକ୍ଷ୍ମୀ କହିଥିଲେ, ମୋର୍ ପାସେ ଅମର ବର ନାଇନ, କିନ୍ତୁ ସବୁ ଦେଇ ପାରମି ବୋଲି। ହଏ, ହଏ। କିନ୍ତୁ ଲକ୍ଷ୍ମୀ କାହାକେ ମାଗଲେ? କି ଆଦେଶ କାହାକେ ମାଗଲେ ଯେ ସେ ବରଟା ଦେଲେ? ଆଗୋ ମୋର୍ ଧନ। ହଁ ଗୋ ବାବୁ। ଆଗୋ କାହାକେ ଆଦେଶ ମାଗିଲ ଗୋ, କହିଦେବ ମୋର୍ ମା ବର। କାହାକେ ଆଦେଶ ମାଗିଲ ଗୋ, କହିଦେବ ମୋର୍ ମା ବର। ଆଗୋ ତାହାର ନାମ ଯେ କହି ଦେବ ମତେ। ଆଗୋ ତାହାର ନାମ ମାଇ କହି ଦେବ ମତେ। ମାଇ ଗୋ ସଭାରେ ଶୁଣିବ ପଣ୍ଡିତ ଭାଇ ରାଧା ମାଇ ଗୋ। ମୁଇଁ କଥାଟେ ବୁଝୁଛେ ଦେବ ବୁଝାଇ ରାଧା ମାଇ ଗୋ। ପ୍ରଶ୍ନଟା ଆଉ ଥରେ ଠିକ୍ ସେ କୁହ ତ ଗୋ ବାବୁ। ବୁଝି ନାଇଁ ପାରଲ ମାଇ? ନାଇଁ ବୁଝି ପାରଲି। ସଖା, ତ ଚାଣ୍ଡାଲୁଣୀର ଘରକେ ତୁମେ ଯେତେବେଲେ ଯାଇଥିଲ, ଯାଇଥିନୁ। ତ ଚାଣ୍ଡାଲୁଣୀ ମାଗିଥିଲା, ମୋର ଗୋଗଷ୍ଠକେ ଗୋଷ୍ଠେ ଗାଇ ଦେବ, ମୋର କୁଳକେ ନନ୍ଦନ ଦେବ, ମୋର ଧନରତ୍ନ ଭଣ୍ଡାର ପୁରେଇ ଦେବ, ପରିପୂର୍ଣ୍ଣ କରବ, ଆର୍ ମତେ ଅମର ବର ଦେବ ବୋଲିଥିଲେ। କିନ୍ତୁ ଲକ୍ଷ୍ମୀ କହିଥିଲେ, ମତେ ସବୁ ବର ଦେଇ ପାରମି, କିନ୍ତୁ ଅମର ବର ମୋର ପାଖେ ନାଇଁ ନ। କିନ୍ତୁ ସେ ତିନଟା ବର କାହାକେ ଆଦେଶ କଲେ ଆର୍ ଚାଣ୍ଡାଲୁଣୀକେ ଦେଇଥିଲେ? ଏ କଥା ମତେ ଟିକେ କହିଦେବ। ମୁଇଁ ତ ନେଇ ଜାନି ଗୋ ବାବୁ ହେଟା। ଇ ବୁଆ, ତମେ ପଚରାଲ ଯେ କହେନୁ। ଆମେ ପଚରାଲୁ, ଆମେ ତମର ଘରକେ ଆସିଛୁ ଭାଇ ଯେ। ଓହୋ, ତମର ଘରକେ ଆଇଛୁ ବୋଲେ ଯାହା ପାରି ତାହା କରବ, ନାଇଁ? ନେଇ ଜାନି ଗୋ ବାବୁ ଆମେ। ତ ତାକର ବୁଝ। ତାକର ପିଲା ଫିରାବ। କାଣା ଫିରାବେ? ଏ ମା, ଆସ। ପହଲା ଗୋଟେ କଥା ତମକେ ମୁଁ ପଚରଉଛେଁ ଯେ ଆମକୁ କାଏଁ ଯେ ପ୍ରଶ୍ନ କଲ? ଓଏ, ଆମେ ମାହାଜି କିନି। ଆସ ତ। ଏକ ନମ୍ବର କଥା, ପହଲା ପ୍ରଶ୍ନ କାଏଁ ଯେ କଲ? ମୁଇଁ ତ ଯାହା କଲି କଲି, ମୋର ବାପା ତତେ କାଁ କଲା ଗୋ? ତୁଇ କିଏ ଯେ ଗୋ? ମୁଇଁ କୃଷ୍ଣ ତ। ଖାଲି ମୋର ଯଶୋଦା ନାନୀର ପୁ ହେଇଗଲୁ। ହଁ। ଆର୍ ବାବଲୁ ପୁ ହେଇଥିଲେ ଖାଲି ଦେଖିଥିତୁ। ଯେ କାଁ ହେଲା? ତୋର ଯଶୋଦା ନାନୀର ପୁଅ ହେଲି ଯେ କାଁ ହେଲା? ମାନ୍ୟ ହେଲା କିନି ଗୋ ବା। କାଁ ମାନ୍ୟ ମତେ କରବୁ? ଇଏ ମା ଗୋ, ତୁଇ ତ ସାନ୍ଟେ ହେଇଥିଲୁ, ଇହାଚିନି ସିନେ ଗଖାଟେ ହେଇଛୁ। ହଁ। ତତେ ମୋର ଇ କୁଲେ କେତା ପାଇ କରିଥିଲୁ ଯେ ମୁତି ଦେଇଥିଲୁ, ଛି, ଛି, ଛି। ଆଗୋ, ତତେ ମାଉସୀ ବୋଲଥିନି। ମାଉସୀ, ଭଲ ଅଛୁ? ଯେ ତୋର ବା କେନ୍ତା ଅଛେ ଗୋ ବା? ମୋର ବାପା ତମକେ ପଚରଉଥିଲେ ଆର୍ ମୋର ମା ଗୁଟେ କଥା କହିଛେ ଗୋ। ଏ ବା। ହଁ। ଆଗ ତୋର ବାର ଗୁଡ ଗୁଡା ଟିକେ ରଗଡି ଦଉଥିଲେ, ଏବେ ନାଇଁ ଯାଏ ବାବା। ଯେ ମୋର ମା ଗୁଟେ କଥା କହିଛେ। ଯେ କାଁ କହିଛେ? ମୋର ମା ଯଶୋଦା କହିଛେ ମାଉସୀ। ଆହା। ମାଉସୀ ହେବୁ ଗୋ ମୋର। ମୋର ବାବୁ ଗୋ। ମୁଇଁ ଅଲଗା କେନ୍ ମାଇନ୍ ହେବୁ ଗାଁ ବୋଲଥିନି। ଏ ବା, ତୋର ବା କାଁ ବୋଲଛେ? ଏ ତୋର ମା ବାପା ହେବେ ମୋର ଶାଶୁ ଶ୍ୱଶୁର ମାଉସୀ, ଅର୍ଦ୍ଧାଙ୍ଗିନୀ ହେବୁ ମୋର। ଇ ବା, ଇ ବା, ଇଟା କେତେ? ଇ ଗଜା ବୈଶାର ପଟ, ରଟ, ମରା ବା ଇଏ। ନନୀରୋ। ତୁଇ ତ ଯାହା କଲୁ କଲୁ ଗୋ, ଇ ସଭା ମଧ୍ୟରେ ବି କହେସୋ କାଁ କହ ତ? ଇ ବା, କହବାଟା। ସଖା। ଏ ନନୀ। ଅର୍ଦ୍ଧାଙ୍ଗିନୀ କଲୁ, ସବୁ କଲୁ। ମୋର ମା ମହତ ବି ନେଲୁ। ଆଗୋ, ହଁ। ଯେକୌଣସି ନାରୀ ବି ମଣିଷକେ ଯଦି ଆଙ୍କି ଫୁଟାଲା ପଠେଇ ମର ବୋଲି। ହଁ। ସେ ନାରୀ କୁହାଯାଏସି। ସେଟା ଛାଡ଼। ଏ ବା, ମଦ ପେଟା ପିଇକିନା ଆରା, ଆର୍ ଭାତ ପିଇଲେ କିନି ବାନ୍ତି କରବା, କେନ୍ ମାଝି ସହ? ନନୀରୋ, ହେଲେ ଗୋଟେ କଥା, ବାବୁ ଯେନ୍ଟା ଆମକୁ ପଚରେଇଛନ୍, ଏ କଥା ଯଦି ଆମେ କହିଦେମା, ବାବୁ ପଲାବେ କେଁ ପଚର ତ ଲୋ? ହଁ। ଯେନ୍ କଥାବାର୍ତ୍ତା କହିଛ, ଏଇ କଥାବାର୍ତ୍ତା କହିଦେଲେ ତୁମର ଘରକେ ଯିବ ବୋଲେ ସତ୍ କର। ଇଟା କହ ଆର୍ ସେ କହିଥିଲୁ ଟା ଦିଅ। ଦେଖ, ସକାଳ ପାଇଲେ ଶିବରାତ୍ରି, ନାହେଲେ ପାପ ଲାଗବା, ଯିବ ବୋଲେ ଜବାବ କର। ମତେ କାଏଁ ପାପ ଲାଗବା? ନାହେଲେ ତୁମର ବାବୁଲୁକେ ଲାଗବା। ନାଇଁ କାଁ ବୋ? ହଏ। ଆମେ ଯେତେବେଲେ ହେଲେ ଗାଧେଇ କରି ଦୀପଟେ ଜାଲଲେ ହେଲା। ଗାଧେଇ କରି? ହଁ। ଯେ ସକାଳ ବେଲେ ଜାଲ ଦିଅ ନା ରେ, ଜଲୁଥାଉ। ହଏ ଗୋ, ଟାଇମ ହେଲା ସିନା। କାଏଁ ହେଲା ଲୋ? କହିଦେମା, କହିଲେ ପଲାବେ। ଠିକ ଅଛେ। ହେ ଶୁଣ ଶୁଣ ବାବୁ କଳା କାହ୍ନୁ, ବାବୁ ଗୋ ଶଙ୍ଖ ଚକ୍ରଧର। ଏ ଶୁଣ ଶୁଣ କଳା କାହ୍ନୁ, ବାବୁ ଗୋ ଶଙ୍ଖ ଚକ୍ରଧର। ଏକ ଦିନେ ଲକ୍ଷ୍ମୀ ଗଲେ ଚାଣ୍ଡାଳୁଣୀର ଘର। ଏ ଯେତେବେଳେ ଚାଣ୍ଡାଳୁଣୀ ବର ଯେ ମାଗିଲା, ହେ ଅମର ବର ଦିଅ ବୋଲିଣ ସେ କହିଲା। ଲକ୍ଷ୍ମୀ ଦେବୀ ତାହାକୁ ଯେ ମନା କରିଦେଲେ। ଏ ଅମର ବର ଦେବାକୁ ଶକ୍ତି ନାହିଁ ଥିଲେ। ନନିର ଯେତେବେଲେ ଅମର ବର ମାଗି ଦେଇଛେ ଚାଣ୍ଡାଳୁଣୀ, ଚାଣ୍ଡାଳୁଣୀ କଥାରେ ସେ କନଫ୍ୟୁଜରେ ପଡ଼ି ଯାଇଛନ୍। ତେଣୁ କରି ଲକ୍ଷ୍ମୀ କାଣା କରିଛନ୍? ଏ ତେଣୁ କରି ଲକ୍ଷ୍ମୀ ଦେବୀ ହେ ବ୍ରହ୍ମା ସ୍ତୁତି କଲେ। ହେ ତେଣୁ କରି ଲକ୍ଷ୍ମୀ ଦେବୀ ବ୍ରହ୍ମା ସ୍ତୁତି କଲେ। ବ୍ରହ୍ମାଙ୍କ ଆଦି ଶେଷେ ବର ଯେ ପାଇଲେ। ଇଏ ହଉଛେ ମହାଲକ୍ଷ୍ମୀ ପୁରାଣର କଥା ଯେ ବ୍ରହ୍ମାଙ୍କୁ ସର୍ବପ୍ରଥମରେ ସେ ଆଦେଶ ମାଗଲେ କର୍ମକେ ସ୍ମରଣ କରିକିରି ଏବଂ ତାରପରେ ସେ ଅମର ବର ଦେବା ଲାଗି ପ୍ରସ୍ତୁତ ହେଲେ ଗୋ ବାବୁ। କାଣା ଶିଖାଲ? ଶିଖା ମତା ହଉଛୁ ଗୋ, କେନ୍ତା କର୍ମୁ ବୋଲିକିରି। ବ୍ରହ୍ମାଙ୍କର ଆଦେଶରେ କର୍ମ ସେ ଅମର ବର ପ୍ରାପ୍ତ କରିଥିଲେ। ବାସ୍। ହେଲା। ହେଲା ଗୋ ବାବୁ।